ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ସବକୁ ସ୍ୱାଗତ କୋଶଲି ଏଜୁକେଟର ଚ୍ୟାନେଲରେ। ଫ୍ରେଣ୍ଡସ୍, ଆଜି ଆମେମାନେ ପଢ଼ମା ଅନୁଶୀଳନୀ 1Aର 6 ନମ୍ବରର III ଆଉ IV number. ଠିକ୍ ଅଛେ ଫ୍ରେଣ୍ଡସ୍, ଇତାର ଆଗରୁ ଆମେ II ଆଉ II number ସାରି ଦେଇଥିଲୁ। ଯଦି ସେ ଭିଡ଼ିଓକେ ନାଇଁ ଦେଖମା ବୋଲେ ସେ ଭିଡ଼ିଓ ବି I ବଟନରେ ଲିଙ୍କ୍ ମିଳିଯିବା, ଯାଇକରି ଦେଖିପାରମା। ଠିକ୍ ଅଛେ ଫ୍ରେଣ୍ଡସ୍, ତ III number କାଣା କହୁଛେ? ଲେଖଚିତ୍ର ସାହାଯ୍ୟରେ ଦର୍ଶାଅ ଯେ 9x plus 3y plus 12 is equal to 0 ଏବଂ 18x plus 6y plus 24 is equal to 0 ସମୀକରଣ ଦ୍ୱୟ ସଙ୍ଗତ ନିର୍ଭରଶୀଳ। ଠିକ୍ ଅଛେ, ଦେଖ ତ କାଣା କହୁଛେ ଯେ ଲେଖଚିତ୍ର ସାହାଯ୍ୟରେ ଦର୍ଶାଅ ଯେ କାଣା ଏ ଫ୍ରେଣ୍ଡସ୍, ଯେ ସେମାନେ କାଣା ସମୀକରଣ ଦ୍ୱୟ ସଙ୍ଗତ ଓ ନିର୍ଭରଶୀଳ, ମାନେ ଗୁଟେ ଲାଇନରେ ସେମାନେ ଅବସ୍ଥିତ। ଠିକ୍ ଅଛେ, ତ ପହଲା ଇକ୍ୱେସନ୍ ଦେଇଛେ କେତେ? 9x plus 3y plus 12 is equal to 0। ଇଟା ଯଦି ଆମେ ସମାଧାନ କର୍ମା, y is equal to ବାହାର କର୍ମା, କେତେ ହେଇଯିବା? 3y is equal to ଇ 9ଟା, 9xଟା ଆଉ 12 ଆର ସାଇଡ୍କେ ପଲେଇଯିବା, ତ କାଣା ହେଇଯିବା? ମାଇନସ୍ 9x minus 12 ହେଇଗଲା। ଅର୍ y is equal to ଯଦି ବାହାର କର୍ମା ଆମେ, କାଣା ହେଇଯିବା? ଦେଖ ଫ୍ରେଣ୍ଡସ୍, ଇନୁ ଯଦି ଆମେ ତିନଟେ କମନ୍ ନେମା, ତ ଥ୍ରୀଟେ କମନ୍ ଆସଲା ବୋଲେ ଇନୁ କେତେ ବଚଲା ଭିତରେ? ମାଇନସ୍ 3x minus 4 ହେଲା। ତାପରେ ଥ୍ରୀ ଯଦି ଆର ସାଇଡ୍କେ ଯାଇଛେ, ମାନେ କାଣା ହେଇଯିବା? ହରଣ ହେଇଯିବା। ତ ଇ ଥ୍ରୀ ଆଉ ଇ ଥ୍ରୀ କଟିଗଲା, ତ ଏଇଟା ବଚଲା କେତେ? y is equal to, ମାଇନସ୍ଟେ କମନ୍ ନେଇଗନୁ ଫିର୍, ମାଇନସ୍ 3x plus 4। ଏଇଟା ଦେଇଦେନୁ ଫାର୍ଷ୍ଟ ଇକ୍ୱେସନ୍, ଠିକ୍ ଅଛେ। ଆଉ ଏଟାକେ x ଆଉ y ନେଇକରି ବାହାର କର୍ମା କାଣା? କୋଅର୍ଡିନେଟ୍ ମାନେ। ଫ୍ରେଣ୍ଡସ୍, ଇତାର ଆଗରୁ ଗ୍ରାଫ୍ କାଟବାର ବହୁତ ସହଜ ସହଜ ଉପାୟ ମାନେ ବତା ହେଇଛେ। ଯଦି ସେ ଭିଡ଼ିଓ ମାନେ ନାଇଁ ଦେଖବା, ପ୍ଲେଲିଷ୍ଟରେ ମିଲିଯିବା, ଯାଇକରି ଦେଖିପାର। ଠିକ୍ ଅଛେ, ତ ଯଦି ଆମେ x କେ 0 ନେମା, ତ ଆମେ y is equal to କେତେ ପାଇଯିମା? ମାଇନସ୍ 4। x କେ ମାଇନସ୍ 2 ନେମା, ତ ପାଇଯିମା 2। x କେ ଯଦି ମାଇନସ୍ 3 ନେମା ବୋଲେ y ପାଇଯିମା 5। ଏଟା ବହୁତ ସହଜ କଥା ହେ, ଆରାମରେ କରିପାରବ। ଠିକ୍ ଅଛେ, ତାପରେ ସେନ୍ତା ଏକା ଯଦି ଆମେ ସେକେଣ୍ଡ ଇକ୍ୱେସନ୍କେ ସମାଧାନ କର୍ମା, କେତେ ଅଛେ ଫ୍ରେଣ୍ଡସ୍, କେତେ ଅଛେ ଏଟା? 18x plus 6y plus 24 is equal to 0। ତ ଏଟା ଯଦି ଆମେ ସମାଧାନ କର୍ମା, ତ y is equal to କେତେ ପାଉଛୁଁ ଫ୍ରେଣ୍ଡସ୍? ଦେଖ, ସମାଧାନ କର୍ମା ବୋଲେ y is equal to ପାଉଛୁଁ ମାଇନସ୍ 3x minus 4। କିନ୍ତୁ ଯେହେତୁ ମାଇନସ୍ ଟିକେ କମନ୍ ନେଇଛୁଁ, ତ ମାଇନସ୍ 3x plus 4 କରିଦେମା। ଠିକ୍ ଅଛେ, ତାପରେ ଏଟା ଯେତେବେଲେ x, y ର ମୂଲ୍ୟ ବାହାର କର୍ମା, ଏଟା କେତେ ପାମା? 0 ଯଦି ନେମା x କେ, x ଯଦି 0 ହେଇଯିବା ଏଇ x, ତ y ର ମୂଲ୍ୟ ହେବା ମାଇନସ୍ 4। ମାଇନସ୍ 2 ଯଦି 0 ହେଇଯିବା, x ଯଦି ମାଇନସ୍ 2 ହେଇଯିବା, ତ y ର ମୂଲ୍ୟ ହେଇଯିବା 2। x ଯଦି ମାଇନସ୍ 3 ହେଇଯିବା, ଏଟା ହେଇଯିବା କାଣା? y ର ମୂଲ୍ୟ ହେଇଯିବା 5। ତ ଦେଖ ଫ୍ରେଣ୍ଡସ୍, ଇ ଯେନ୍ ଗୁଟେ ଫାର୍ଷ୍ଟ ବକ୍ସ ରହିଛେ, ସେକେଣ୍ଡ ବକ୍ସ, ଆମେ ଦୁଇଟିରେ ସମାନ ମୂଲ୍ୟ ଏକା ପାଇଛୁଁ। ତ ଯେତେବେଲେ ବି ଗ୍ରାଫ୍ କାଟମା ଆମେ, ସମାନ ଏକା ହେବା। ଗୁଟେ କୋଅର୍ଡିନେଟ୍ ଏକା ଅଛେ ଦୁଇଟା ଲାଇନ୍ର, ମାନେ ସେ ଗୁଟେ କୋଅର୍ଡିନେଟ୍ରେ ଏକା ରହିବେ। ତ ଦେଖ, ସେନ୍ତା ଏକା ଇନ L1 ଆଉ L2 is equal to ଅଛନ୍। ତ ଫ୍ରେଣ୍ଡସ୍, ଇ ଯେନ୍ ଗ୍ରାଫ୍ କାଟମା ଆମେ, ଇନ କାଣା ହେଇଯିବା? ଦୁଇଟା ଲାଇନ୍ଟା ଗୁଟେ ଲାଇନ୍ରେ ଅବସ୍ଥିତ ହେଇଯିବେ। ତ ଫ୍ରେଣ୍ଡସ୍, ଆମେ ଜାଣିଛୁଁ ଯେ ଗୁଟେ ଲାଇନ୍ରେ ଯଦି ଅବସ୍ଥିତ ହେଲେ ବୋଲେ ସେମାନଙ୍କର ସମାଧାନଟା କାଣା ହେସି? ସଙ୍ଗତ ଓ ନିର୍ଭରଶୀଳ, ଯେନ୍ଟାକି ଆମକେ ସମାଧାନ କରବାର ଅଛି। ଆଶା କରୁଛେଁ ଏଟା ଆରାମରେ ତମେ କରିପାରବ। ତାପରେ IV number କାଣା କହୁଛେ? ଲେଖଚିତ୍ର ସାହାଯ୍ୟରେ 2x minus y is equal to 0 ଏବଂ x plus 2y is equal to 8 ସମୀକରଣ ଦ୍ୱୟର ସମାଧାନ କରି ପ୍ରତ୍ୟେକର y ଛେଦାଂଶ ନିରୂପଣ କର। ଠିକ୍ ଅଛି, y ଛେଦାଂଶ ନିରୂପଣ କର କହୁଛେ। ଠିକ୍ ଅଛି, ଦେଖ, ଆମେ କାଣା କର୍ମା? ଇନୁ କେତେ ଦେଇଛେ? 2x minus y is equal to 1, ଆଉ y is equal to ଦେଇଛେ, କେତେ ହେଇଯିବା? y is equal to ଯଦି ବାହାର କର୍ମା ବୋଲେ, ଏଟା ଆର ସାଇଡ୍କେ ପଲେଇ ଆସବା, y ଟା ଆର ସାଇଡ୍କେ ପଲେଇ ଯିବା। ତ ଏଟା ହେଇଗଲା y is equal to 2x minus 1, ପହଲା ସମୀକରଣ। ତାପରେ ସମୀକରଣ 2, ଦେଖ, ଇନୁ ଯଦି ଆମେ x ର ମୂଲ୍ୟ ଆଉ y ର ମୂଲ୍ୟ କାଢ଼ମା ବୋଲେ କେତେ ହେଇଯିବା? x ଯଦି 2 ହେଇଗଲା, y is equal to 3 ବାହାରିବା। ତାପରେ x ଯଦି 0 ହେଇଗଲା, y is equal to minus 1 ହେବା। x is equal to ଯଦି 1 ହେଇଗଲା, ତ y is equal to 1 ହେଇଯିବା। ଠିକ୍ ଅଛି, ତାପରେ ଦେଖ, x plus 2y is equal to 8 or implies that y is equal to ଯଦି ଆମେ ବାହାର କରୁଛୁଁ ବୋଲେ କେତେ ବାହାରିବା? 1 by 2 into 8 minus x, ଏତେ ବାହାରିବା। ତ ଦେଖ, କାଣା ହେଇଯିବା? x ଯଦି 0 ହେଇଗଲା ଇନୁ, x ଯଦି 0 ହେଇଗଲା ବୋଲେ କେତେ ବାହାରିବା? 8 ବାଇ କେତେ ହେଇଗଲା? 2। ତ 8 ବାଇ 2 ବୋଲେ କେତେ? 4। ତାପରେ x ଯଦି 2 ହେଇଗଲା, y is equal to 3 ବାହାରିବା। x ଯଦି 4 ହେଇଗଲା, y is equal to 2 ବାହାରିବା। ଏଟା ଆମେ ଜାଣିଗନୁ, ଠିକ୍ ଅଛେ। ତାପରେ ଦେଖ ଫ୍ରେଣ୍ଡସ୍, ଯେତେବେଲେ ଆମେ ଗ୍ରାଫ୍ କାଟୁଛୁଁ, କାଣା ହଉଛେ? ଯେନ୍ ଗ୍ରାଫ କାଟୁଛୁଁ, ଆମେ କୋଅର୍ଡିନେଟ୍ ମାନେ ଯେନ୍ ପାଏମା, ଏଟା ହଉଛେ x, ଏଟା ହଉଛେ y line. ତ y line ଆଉ x line ଯେନ୍ ଅଛେ, ଆମକେ ପଚରିଛେ କାଣା? y ଛେଦାଂଶ, ଠିକ୍ ଅଛେ? y ଛେଦାଂଶ ନିରୂପଣ କର। ତ ଫ୍ରେଣ୍ଡସ୍, y ଛେଦାଂଶ ମାନେ କାଣା? ଯେନ୍ y ଲାଇନ୍‌ରେ, y ଏକ୍ସିସ୍‌କେ ଯେନ୍ ଲାଇନ୍ ମାନେ ଛେଦ କରୁଛନ୍, ସେ ପଏଣ୍ଟ ମାନେ କେନ୍ କେନ୍ଟା ଆମକେ ଚିହ୍ନାବାର ଅଛେ। ତ ଦେଖ, ଇନ କାଣା? ଇନ ଗୁଟେ ଆମେ ପାଇନୁ 0 4, ଯେନ୍ଟା କି y କେ ଛେଦ କରୁଛେ, ଆଉ ଗୁଟେ ପାଇଛନ୍ 0 -1, ଠିକ୍ ଅଛେ? 0 -1 ଆଉ 0 4, ଇ ଦୁଇଟା ଲାଇନ୍ କାଣା କରୁଛନ୍? ଛେଦ କରୁଛନ୍। ଇନ ଗୁଟେ ଛେଦ କଲା, ଇନ ଗୁଟେ ଛେଦ କଲା। ତ ଇନ କାଣା ଲେଖମା? L1 ସରଳ ରେଖା y ଛେଦାଂଶ, C y ଛେଦାଂଶ x1 ସରଳ ରେଖା। କେନ୍ଟା x1? ଏଟା ହଉଛେ x1। କେନ୍ଟା କରୁଛେ? y ଛେଦାଂଶ କେତେ ହେଇଛେ? -1, ହେଲା? 0 -1 ବୋଇଲେ y ଟା କେତେ? -1। ଆଉ L2 ଟା କେତେ? ଏଟା L2 ଟା କେନ ଛେଦ କରୁଛେ? 0 4। ତ ଏଟା କେତେ? L2 ସରଳ ରେଖା y ଛେଦାଂଶ C is equal to 4। ବୁଝିହେଲା ଫ୍ରେଣ୍ଡସ୍? ଆଶା କରୁଛେଁ ବୁଝି ପାରିଥିବ। ଯଦି କିଛି ବି ଡାଉଟ୍ ହଉଛେ ବୋଇଲେ କମେଣ୍ଟ କର। ଏଟା ତ ସେପାରେଟ୍ ହେନ୍ତା MBD ରେ ବୁଝା ହେଲା, ସେପାରେଟ୍ ଭିଡ଼ିଓ ବନେଇକରି ବି ବୁଝା ହେବା। କିନ୍ତୁ ମୁଇଁ ଆଶା କରୁଛେଁ ଏଟା ବହୁତ ସହଜ ଅଛେ, ସମସ୍ତେ ବୁଝି ପାରବ। ଯଦି ବୁଝି ନାଇଁ ପାରବ ବୋଇଲେ କମେଣ୍ଟ କର। ଠିକ୍ ଅଛେ ଫ୍ରେଣ୍ଡସ୍, ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ଚ୍ୟାନେଲ୍‌କେ ସବସ୍କ୍ରାଇବ୍, ଭିଡ଼ିଓକେ ଲାଇକ୍ ଆଉ ତାର ସାଙ୍ଗେ ସାଙ୍ଗେ ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର କରବାଟା ବିଲକୁଲ ବି ନାଇଁ ଭୁଲବ।